ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନା ଥି ଆଇଛେଁ କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ସମାଚାର ନେଇକରି। ଦର୍ଶକ ବନ୍ଧୁ, ହୁଏତ ଖବର ଦେଖଲା ବାଦ ୟା ଥମ୍ବନେଲ୍ ଦେଖଲା ବାଦ ଆପଣମାନେ ଭାବୁଥିବେ ଯେ ଖବର ତ କିଛି ନୂଆ ନୁହେଁ, ହେଇ ଚିରାଚରିତ ଖବର ହେ। ହେଇପାରେ ଦର୍ଶକ ବନ୍ଧୁ, କିନ୍ତୁ ଖବରକେ ଆପଣଙ୍କର ପାଖେ ଯେନ୍ ପ୍ରକାର ଅନାଯିବା, ଯେନ୍ ପ୍ରକାର ଦୃଷ୍ଟିକୋଣ ଥି ଆପଣକେ ଖବରଟା ଦିଆଯିବା, ଯେନ୍ କାରଣ ସବୁ ବତାଯିବା, ମାନେ ବତାବି ମୁଇଁ, ସେଟା ଆପଣମାନେ ଜାନବା ନିହାତି ଜରୁରୀ। ଏଖେନ୍ ଯେନ୍ତା ମୁଇଁ ଠିଆ ହେଇଛେଁ ଆମର୍ ଲୋକେସନରେ, ଯେନେ ଆମେ ଭିଡ଼ିଓ ସୁଟ୍ କରସୁଁ, ଆପଣମାନଙ୍କର ଲାଗି ଖବର ଦେସୁଁ, ସେ ଜାଗାରେ ବି ବର୍ଷା ହଉଛେ ଏଖେନ୍। କିନ୍ତୁ ହେଲେ ବି ମୁଇଁ ଆପଣକେ ଖବର ଦେଇକେ ଯେ ଆସିଛେଁ। କିଛି ଦିନ ଆଗରୁ ମୋର୍ ଦେହ ବି ଖରାପ ଥିଲା, ଏଖେନ୍ ବି ଅଛେ, ହେଥିଲାଗି ଆମେ ରେଗୁଲାର ଭିଡ଼ିଓ କରି ନି ପାରବାର୍। କିନ୍ତୁ ଯେନ୍ତା ପରିସ୍ଥିତି ଦେଖିକିରି, ମାନେ ଆମର୍ ଚାରିଆଡ଼ର, ଆଜ୍ ଭିଡ଼ିଓ କରିକେ ଯେ ମୁଇଁ ବାଧ୍ୟ ହେଲି, ଆପଣକେ ଖବର ପହଞ୍ଚେଇକେ ଯେ ବାଧ୍ୟ ହେଲି। ଦର୍ଶକ ବନ୍ଧୁ, ବର୍ଷାରେ ଠିଆ ହେବାର କାରଣ ଇଟା ଯେ ବର୍ଷା ଲାଗି ଏଖେନ୍ ଯେ ସବୁ ଅସୁବିଧା ହଉଛେ, ସେ ସବୁ ଅସୁବିଧା ଆପଣଙ୍କର ସାମ୍ନା ଥି ମୁଇଁ ନେଇକିରି ଆସିଛେଁ, ଯେନ୍ଟା କି ଆପଣଙ୍କର ସାଙ୍ଗେ ସଂଗଠିତ ହଉଛେ। ଆପଣ ଦୁର୍ଘଟଣାର ବି ଶିକାର ହଉଥିବେ, ଆପଣଙ୍କର ଘର ଭିତରେ ପାଏନ୍ ଢୁକୁଛେ। ନିଶ୍ଚିତ ଭାବରେ ସହରର ବିଭିନ୍ନ ଜାଗାରେ 19ଟା ୱାର୍ଡ ଭିତରୁ ପ୍ରାୟ ସବୁ ୱାର୍ଡରେ ଲୋକମାନେ ଭିଡ଼ିଓ ପୋଷ୍ଟ କରୁଛନ୍ ସୋସିଆଲ ମିଡ଼ିଆରେ ଯେ ବର୍ଷା ବିତ୍ପାତ କରୁଛେ, ଉତ୍ପାତ ହଉଛେ, ଆଉ ଲୋକଙ୍କର ଘରୁ ପାଏନ୍ ବାହାରୁଛେ କହିକିରି। ହୁଏତ କାଲିର୍ ପେପରରେ ମାନେ ଆପଣମାନେ ଦେଖିପାରବେ ଯେ ବହୁତ ଜାଗାରେ ଜଳବନ୍ଦୀ ହେଇକିରି ଅଛନ୍। ବହୁତ ମାନେ ରିପୋର୍ଟର, ଯେନ୍ ମାନେ ବଡ଼ ବଡ଼ ରିପୋର୍ଟର ନିଜକେ ନିଜକେ ସାବ୍ୟସ୍ତ କରିକେ ଚେଷ୍ଟା କରୁଛନ୍, ସେମାନେ ବି ବର୍ଷା ଖବର ଦେଖଉଛନ୍, କେନ୍ ଜାଗା ନି କହେଲେ ବି ଦେଖଉଛନ୍। କିନ୍ତୁ କାରଣ କାଣା ଏ? ଇ ଯେନ୍ କୃତ୍ରିମ ବନ୍ୟା ହେବାର କାରଣ କାଣା ଏ ସୁନ୍ଦରଗଡ଼ ପୌରାଞ୍ଚଳ ଥି, ସେ କାରଣଟା ଆପଣକେ କେହି ନି କହୁଥିବେ। କାରଣ ଦର୍ଶକ ବନ୍ଧୁ ଅନେକ ଗୁଡ଼ିଏ ଅଛେ। କାରଣ ଯିଏ ମୁଇଁ ବି ଆଏ କାରଣ, ଆଉ ଆପଣମାନେ ଯେନ୍ ମାନେ ଭିଡ଼ିଓ ଦେଖୁଛନ୍ ସେମାନେ ବି କାରଣ। ଦର୍ଶକ ବନ୍ଧୁ, ଇଟା ଏଖେନ୍ ଯେନ୍ତା ଗୁଟେ ରେଗୁଲାର ବର୍ଷା ଷ୍ଟାର୍ଟ ହେଇଛେ, ରେଗୁଲାର ମାନେ ସାମାନ୍ୟ ମୌସୁମୀ ବର୍ଷା କହୁନ୍ କି ଆପଣଙ୍କର ଲଘୁଚାପ ବର୍ଷା କହୁନ୍, ମାନେ ବର୍ଷା ଋତୁ ଯେନ୍ଟାକେ ଆମେ କହୁଥିଲାଁ ଷ୍ଟାର୍ଟିଂନୁ, ବର୍ଷା ଋତୁ ପ୍ରାରମ୍ଭନୁ ଯେନ୍ତା ବର୍ଷା, ମାନେ ନର୍ମାଲ ବର୍ଷା ହେବାର କଥା, ଇ ବର୍ଷ ହେନ୍ତା ବର୍ଷା ଆରମ୍ଭ ହେଇଛେ। ସେଥିର୍ ଲାଗି ସମସ୍ତଙ୍କର ମାନେ ଚେହେରା, ମାନେ କର୍ତ୍ତୃପକ୍ଷ ମାନଙ୍କର ଚେହେରାର ମୁଖା ଖୁଲିକିରି ରଖିଦେଇଛେ। ଆପଣ ହସ୍ପିଟାଲ ଯାଉନ୍, ଆପଣ NTPC ଯାଉନ୍, ଆପଣ 1 ନମ୍ବର ୱାର୍ଡ ଯାଉନ୍, 2 ନମ୍ବର ୱାର୍ଡ ଯାଉନ୍, 5 ଯାଉନ୍, 5 କାଁଜେ କହୁଛେଁ, ଇଟା ଆମର ଚେୟାରମ୍ୟାନ ମହୋଦୟ, ସୁନ୍ଦରଗଡ଼ ପୌରପାଳିକାର ଚେୟାରମ୍ୟାନ ମହୋଦୟଙ୍କର ଘର, ଯେନ୍ଟାକି ବିଜେପି ନେତୃତ୍ୱାଧୀନ ପୌରପାଳିକା ଆଏ। ଆଉ ସେ ତାଙ୍କର ଅଞ୍ଚଳରେ କେନ୍ତା ତାଙ୍କର ଘର ପଛଆଡ଼େ ପାଏନ୍ ଭରିଛେ, କେନ୍ତା ମାନେ ଚାଟୁକାର ମାନେ, କେନ୍ତା ମାନେ ପ୍ରଭାବଶାଳୀ ଲୋକମାନେ ଯେନ୍ ପାଏନ୍ ପୂର୍ବନୁ ପଶ୍ଚିମକେ ଯାଉଥିଲା, ସେଟାକେ ପଶ୍ଚିମନୁ ପୂର୍ବକେ ଆନିକେ ଚେଷ୍ଟା କରିକିରି ଆଜ୍ ସୁନ୍ଦରଗଡ଼ର ଏନ୍ତା ପରିସ୍ଥିତି କରିଛନ୍। ଆପଣ ଅନେକ ଏରିଆ ଯାଉନ୍, ଚେୟାରମ୍ୟାନ ଘର ପଛଆଡ଼ର କଥା ଛାଡ଼ି ଦଉନ୍, ଆପଣ ରାଜବାଟୀ ଏରିଆ ଯାଉନ୍, ସେନେ ବି ନଦୀ ଆଡ଼େ ଯେନ୍ ନାଲି ଯାଉଥିଲା, ତାକେ ଉଲ୍ଟିଆ ଆଡ଼େ ନାଲି, ବିପରୀତ ଦିଗ ଆଡ଼େ ନାଲି କରିକେ ଚେଷ୍ଟା କରାଯାଇଛେ। ଏନ୍ତା ସବୁ ଆମର୍ ଇନେ କ୍ୱାଲିଫାଏଡ ଇଞ୍ଜିନିୟର ସବୁ ଅଛନ୍, କେତେ ବଡ଼ ବଡ଼ ଇଞ୍ଜିନିୟର ଅଛନ୍ ଭାବୁନ୍, ଯେ ବର୍ଷାକେ ସେମାନେ ଅଟକେଇକିରି ମାନେ ଉଲ୍ଟା ଦିଶା ଆଡ଼େ ନେବେ କହିକିରି ପାଏନ୍କେ ସେମାନେ ଚେଷ୍ଟା କରୁଛନ୍। ଆପଣ ବି ଜାନିଛନ୍ ଦର୍ଶକ ବନ୍ଧୁ, ମୁଇଁ ବି ଜାନିଛେଁ ଯେ ପ୍ରାକୃତିକ ବର୍ଷା ଆଉ ପାଏନ୍କେ କେହି କେଭେ ତାର୍ ରାସ୍ତାକେ ଅଟକେଇ ନାଇଁ ପାରନ୍। ଆପଣ ଇତାର୍ ବୈଜ୍ଞାନିକ କାରଣ ବି ଅଛେ ଯେ ଆପଣଙ୍କର ଉପର ଜାଗାନୁ ତଲ୍ ଜାଗାରେ ଆପଣଙ୍କର ପାଏନ୍ଟା ବହେବା ହିଁ ବହେବା, ସେଟାକେ କେହି ଅଟକେଇ ନି ପାରନ୍। ଆପଣ ଇ ସମସ୍ୟା ଅନେକ ଜାଗାରେ ଦେଖବେ। ଆପଣ ଯାଇକିରି ଆମର୍ ଇନେ ଯେନ୍ ଶଙ୍କରାନେ ଡାଏଟ୍ ଅଛେ, ଯେନ୍ ମାନେ କି ତାଲିମ ନଉଛନ୍, ଶିକ୍ଷକତାର ତାଲିମ ନଉଛନ୍, ସେ ଜାଗାରେ ଆପଣ ଯାଇକିରି ଦେଖୁନ୍, ପାଏନ୍ ଜମା ହଉଛେ। ଆପଣ ଆମର୍ 5 ନମ୍ବର ୱାର୍ଡ ଯେନ୍ତା କହେଲି, ସୁନ୍ଦରଗଡ଼ ମ୍ୟୁନିସିପାଲିଟି କଥା କହୁନ୍, ମାନେ ଆମର୍ ଚେୟାରମ୍ୟାନ ଘର ପଛଆଡ଼େ ସେନେ ପାଏନ୍ ଜମା ହଉଛେ। ଭାଇସ୍ ଚେୟାରମ୍ୟାନ ଯେନ୍ ଅଛନ୍, ବିଜେଡି ଦଲରୁ ଆସୁଛନ୍, ସେ ତାଙ୍କର୍ ଘର ପାଖେ ଦେଖୁନ୍, ରୋଡ ଉପରେ ମାନେ କେତେ କଂକ୍ରିଟକରଣ କରାହେଇଛେ, ତାଙ୍କର୍ ଉପରେ ପାଏନ୍ ଯାଉଛେ ରୋଡ ଉପରେ, ସେଟା ମାନେ ସୋସିଆଲ ମିଡ଼ିଆରେ ସେୟାର ହଉଛେ। ଭାବୁନ୍, ମାନେ ପୌରପାଳିକା କାଏଁ କାମ କରୁଛେ? ପୌରପାଳିକା ତ ଛାଡ଼ି ଦଉନ୍, ଏଖେନ୍ ଡବଲ ଇଞ୍ଜିନର ସରକାର, କେନ୍ଦ୍ରରେ ବି ଯାହାର ସରକାର, ଆପଣଙ୍କର ରାଜ୍ୟରେ ବି ତାର ସରକାର, କିନ୍ତୁ ଆପଣକେ ଲାଭ କାଣା ମିଲଲା? ଲାଭ ମିଲିଛେ ଦର୍ଶକ ବନ୍ଧୁ? ଆପଣ ଯେନ୍ 3000, 4000 ଲେଖା ପର୍ ପର୍ସନ୍ ନେଇକିରି ଭୋଟ ଦେଇଛନ୍, ଯେନ୍ ମୁସଲିମ ଭାଇମାନେ କବରସ୍ଥାନ ନାଁରେ ପୌରପାଳିକା ଇଲେକ୍ସନରେ ଭୋଟ ଦେଇଛନ୍, ତାଙ୍କେ କବରସ୍ଥାନ ମିଲଲା କି ନି କେ ଜାନେ, ଭଗବାନ ଜାନେ। କିନ୍ତୁ ଏଖେନ୍ ଇ ଯେନ୍ ବନ୍ୟାରେ ଶୋଷିତ ହେଇକା ଯେ ପଡୁଛେ ନିଶ୍ଚିତ ଭାବରେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାରଣ ଅନେକ। ଆପଣ ଯାଇକିରି ଯେନ୍ ଜେଡିଆର ହୋଟେଲ ଅଛେ, ତାର ବ୍ୟାକ୍ ସାଇଡ୍ ଯାଇକିରି ଦେଖୁନ୍, କେନ୍ତା ଟାଙ୍କି ଭଲିଆ ପାଏନ୍ ଜମା ହେଇଛେ ଚେୟାରମ୍ୟାନ ଘର ପଛ୍ ଆଡ଼େ। ଆଉ ଜେଡିଆର ହୋଟେଲର ଯେତ୍କି ମାନେ ସେ ପାଇଖାନା ପାଏନ୍, ଲେଟ୍ରିନ୍ ପାଏନ୍ ସବୁ ଆସିକିରି ସେ ଜାଗାରେ ଜମା ହଉଛେ। ଆଉ କେନ୍ତା ଟାଙ୍କି ସଦୃଶ୍ୟ ଅଛେ। ଆଉ ସେଇ ଜାଗା ମୁଇଁ କହୁଥିଲି, ଯେନ୍ତା ନିରଞ୍ଜନ ନଗର ଆଡ଼କେ ଯେନ୍ ପାଏନ୍ଟା ପହେଲା ଯାଉଥିଲା, ସେ ପାଏନ୍କେ ନିରଞ୍ଜନ ନଗର ଆଡ଼ୁ ଉଁଚା କରିକିରି, ମାନେ ଯେନ୍ଟାକି ପୂର୍ବନୁ ପଶ୍ଚିମକେ ଯେନ୍ ପାଏନ୍ ଯାଉଥିଲା, ସେଟାକେ ନିରଞ୍ଜନ ନଗର ଆଡ଼ୁ ପଶ୍ଚିମ ଆଡ଼ୁ ପୂର୍ବକେ କେନ୍ତା ପାଏନ୍ ଆଏବା, ସେ ତାର ବ୍ୟବସ୍ଥା କରିଛନ୍। କିନ୍ତୁ ସେଟା ଫେଲ୍ ମାରିଦେଲା ଦର୍ଶକ ବନ୍ଧୁ, ଗୁଟେ ଚାଟୁକାର ବିଜେପି ନେତାକର କବଲରେ କିଛି ଅଫିସର ଆସିକିରି ସେ ପ୍ରକାର ମାନେ କାମ କରଲେ, ଯେନ୍ଟାକି ଆପଣ ଦେଖୁଥିବେ ସେ ଚେୟାରମ୍ୟାନ ଘର ପଛ୍ ଆଡ଼େ ଏନ୍ତା କାମ ହେଇଛେ। ଭାବୁନ୍, କିଛି ଲୋକ୍ କେନ୍ତା ସୁନ୍ଦରଗଡ଼କେ ବରବାଦ କରୁଛନ୍। ବାମ୍ନୀବନ୍ଧ ଏରିଆର କଥା ମୁଇଁ ବାରମ୍ବାର କହେସି। ଆପଣ ଦେଖୁଥିବେ ଯାଇକିରି, ଆଜ୍ ବି ଦେଖୁନ୍, ପାଏନ୍ କେନ୍ତା ଉବୁ ଟୁବୁ ହଉଛେ, ସଫା କରବାର ତ ନାଁ ଗନ୍ଧି ନିନ। ଆଉ ଗୁଟେ ଏକ୍ଜାମ୍ପଲ୍ ନେଇକେ ଯିବେ ହେଲେ ଦର୍ଶକ ବନ୍ଧୁ, ଯେନ୍ତା ଷ୍ଟାଡିୟମ ନୁ ପାଏନ୍ ଆସିକିରି ଏସପି ଘର ତରା ହେଇକିରି ଆପଣମାନେ ଯାଉଥିବା, ଆପଣ ଦେଖିଥିବେ, ସେନେ ଗୁଟେ ପୁଲିଆ ଏଖେନ୍ ବି ଅଛେ। ବେଲେ ଯେନ୍ ଷ୍ଟାଡିୟମ ଏରିଆରୁ ପାଏନ୍ ଆଉଥିଲା, ଭବାନୀ ଭବନ ଏରିଆନୁ ପାଏନ୍ ଆଉଥିଲା, ଏଖେନ୍ ଆଉଛେ କି ନି ତ କହି ନି ପାରେ, ନାଲିଟା ଅଛେ। ଆଉ ସେ ପାଏନ୍କେ ଯେତେବେଲେ ରୋଡ କ୍ରସ୍ କରୁଛେ, ତାକେ ସାଙ୍ଗେ ସାଙ୍ଗ ମୁଡ଼ି ଦିଆଯାଇଛେ 90 ଡିଗ୍ରୀ କୋଣରେ। ଆଉ ସେଟାକେ ଯେନ୍ ବାଉଣ୍ଡ୍ରି ଦିଆହେଇଛେ, ତାର୍ ତରା ତରା ଏନ୍କେ ସାମନା ଯେନ୍ ବାଉଣ୍ଡ୍ରି ଅଛେ, ତାର୍ ତରା ତରା ନେଇକିରି ଟେଲିଫୋନ୍ ଏକ୍ସଚେଞ୍ଜ ଆଡ଼େ ନିଆଯାଇଛେ। ବେଲେ 90 ଡିଗ୍ରୀ ଏଙ୍ଗେଲ ଥି ନାଲିଟା ମୁଡ଼ି ଦେଲେ ପାଏନ୍ଟା ସେ ହିସାବରେ ଯିବା କେଁ? ଆଉ ବିଜଲି ବନ୍ଦର କଥା ତ କହେବାର୍ ମୁସ୍କିଲ ଆଏ ଦର୍ଶକ ବନ୍ଧୁ। ଯେନେ ବର୍ଷା ଜଳ ସ୍ଥଗିତ ହେଇକିରି ରହୁଥିଲା ଯେ ଏତ୍କି ବର୍ଷା ପାଏନ୍ ହେଲେ ସେନେ କେନେ ରହେବା? ସେନେ କିଛି ସମୟ ଲାଗି ରହୁଥିଲା, ତାର୍ ବାଦ ନଦୀକେ ଯାଉଥିଲା। ସେ ବ୍ୟବସ୍ଥାକେ 12 କୋଟିନୁ ନେଇକିରି 30 କୋଟି ଟଙ୍କା ପ୍ରାୟ ସାରିକିରି ବିଜଲି ବନ୍ଦକେ ବରବାଦ କରିଦେଲେ। ସେନେ କେତେ କନଷ୍ଟ୍ରକ୍ସନ କରିକିରି ବରବାଦ କରିଦେଲେ, ପାଏନ୍ ରହେବାର୍ ଜାଗାକେ ବରବାଦ କରିଦେଲେ, ଯେନେ ବର୍ଷା ଜଳ ଗଚ୍ଛିତ ହେଇକିରି ରହେବାର୍ କଥା। କେତେ ଟ୍ୟାଲେଣ୍ଟେଡ କଲେକ୍ଟର ଆମର୍ ଇନେ ଆସ୍ଲେ ଭାବୁନ୍, ମାନେ ଆଇଏଏସ୍ ଅଫିସର ଗରା, ଓଏଏସ୍ ଅଫିସର ଗରା ନିଜେ ନିଜର ଓଏଏସ୍ ଅଫିସର ଭାଇକେ କେନେ ମାଡ଼ ହେଇଯାଉଛେ ବେଲେ ସେମାନେ କଲମ ଛାଡ଼ ଆନ୍ଦୋଳନ କରିଦଉଛନ୍। କିନ୍ତୁ ସେହି ତହସିଲଦାର ଯିଏ କି ଇନ ସବୁ ବୁଝବାର୍ କଥା, ସେଇ ସବ୍ କଲେକ୍ଟର ଯିଏ କି ଇନ ଜମିବାଡ଼ି କଥା ବୁଝବାର୍ କଥା, ବହୁତ ଦିନ, ବହୁତ ବରଷ ତଲେ ମୁଇଁ ଯେତେବେଲେ ଆରଟିଆଇ ମାଗଲି ଯେ ଏସପି ଘର ତରାଥି କିଏ ତୁପୁଛେ କହିକିରି, ସେନା ଗାଢ଼ା ଥିଲା, ସେତେବେଲେ ପ୍ରଶାସନ ନେ ଉତ୍ତର ନି ଥାଇ, ଆରଟିଆଇ ମାଧ୍ୟମ ଥି ମାଗିଥିଲି ତଥ୍ୟ, ପ୍ରଶାସନ ନେ ତଥ୍ୟ ନି ଥାଇ ଯେ ଏଟାକେ କିଏ ତୁପୁଛେ କହିକିରି, କି ତହସିଲଦାର ମହୋଦୟ ନେ ବି ତଥ୍ୟ ନି ଥାଇ, ଆମେ କେହି ନି ଜାନି କହିଲେ, କି ପୌରପାଳିକା ନେ ବି ତଥ୍ୟ ନି ଥାଇ। ଆଏଜ୍ ଦେଖୁନ୍ ତ ଅବସ୍ଥା କାଣା ହଉଛେ, କେନ୍ତା ପାଏନ୍ ପଶୁଛେ। ଇଥିର୍ ଲାଗି ନିଶ୍ଚିତ ଭାବରେ ମାନେ ବହୁତ ଜିଲ୍ଲାପାଳ ଦାୟୀ ଅଛନ୍, ଇ ଆଖର ପାଖର ତିନି ଚାରଟା ଜିଲ୍ଲାପାଳ, ତାର୍ ସାଙ୍ଗେ ସାଙ୍ଗେ ପୌରପାଳିକାର ଚେୟାରମ୍ୟାନ ବି ଦାୟୀ ଆନ୍। କାଁଜେ କହେବି କି ଚେୟାରମ୍ୟାନ ସାଙ୍ଗେ ସାଙ୍ଗେ ତାଙ୍କର ସମସ୍ତେ ବି ଦାୟୀ ଆନ୍। ଆମର୍ ବାବୁ ଯେନ୍ ଅଛନ୍, ଆମର ଯେନ୍ ଇଓ ମହୋଦୟ ଅଛନ୍ ପୌରପାଳିକା ସୁନ୍ଦରଗଡ଼ର, ଏନ୍ତା ଯେତେବେଲେ କିଛି କଠିନ ପରିସ୍ଥିତି ଆଉଛେ, କେତେବେଲେ ବନ୍ୟା ଜଲ ହଉଛେ କି କେତେବେଲେ ଆଉ କାଣା ଯଦି ଅସୁବିଧା ହଉଛେ ପୌରପାଳିକା ଅଞ୍ଚଳ ଥି, ତାଙ୍କେ ଯେତେବେଳେ ଆପଣମାନେ ଫୋନ୍ ମାରବେ ଦର୍ଶକ ବନ୍ଧୁ, ସେ କେବେ ଫୋନ୍ ନି ଉଠାନ୍। ବାହାଦୁରୀ ବଡ଼ ବଡ଼ ମାରସନ୍ ଇଓ ମହୋଦୟ, କିନ୍ତୁ ଆପଣ କେବେ ଫୋନ୍ ମାରିକିରି ଦେଖୁନ୍। ମୁଇଁ ତ ନିଜେ ବ୍ୟକ୍ତିଗତ ଭାବରେ କେତେ ଥର ଫୋନ୍ କରିଛେଁ, କେତେ ଥର ମେସେଜ ପଠେଇଛେଁ, କିନ୍ତୁ ସେ ଏତ୍କି ବିଜି ଆଁତ ଲାଗୁଛେ, ଆମର ଜିଲ୍ଲାପାଳ ନୁ ବି ବିଜି ଆଁତ ଲାଗୁଛେ, ଆମର ମୁଖ୍ୟମନ୍ତ୍ରୀ ନୁ ବି ବିଜି ଆଁତ ଲାଗୁଛେ, ଆମର ପ୍ରଧାନମନ୍ତ୍ରୀ ନୁ ବି ବିଜି ଆଁତ ଯେ ସେ କେବେ ଫୋନ୍ ନି ଉଠାନ୍। ଆଉ ଆପଣଙ୍କର କଥା କାଏଁ ଶୁନବେ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ ପ୍ରକାର ଆମର ସୁନ୍ଦରଗଡ଼େ ଚାଲୁଛେ। ମାନେ ସରକାରୀ ଅଧିକାରୀ ପଇସା ଉପରେ ପଇସା ଖାଉଛନ୍, ହେଲେ ଆପଣକେ ମିଲୁଛେ କାଣା? ଆପଣକେ ଇଲେକ୍ସନ ବେଲେ ପଇସା ମିଲୁଛେ, କିନ୍ତୁ ଆଜି ଡେଟ୍ ଥି ପାଏନ୍ ଢୁକୁଛେ। ଏକ ବରଷ ହେଇଗଲା ଡବଲ ଇଞ୍ଜିନ୍ ସରକାର ଚାଲୁଛେ, ହେଲେ ପୌରପାଳିକା କେତେ ନାଲି ନିର୍ମାଣ କରିଛେ? ଯଦି ନାଲି ନିର୍ମାଣ କରିଛେ, ଯଦି ଡ୍ରେନ୍ ନିର୍ମାଣ କରିଛେ, ଆର୍ ସେ ତାର୍ ଭିତରେ ପାଏନ୍ ଯାଉଛେ କେଁ? ନି ଯିବାର୍। ଆପଣ ଯାଇକିରି ଦେଖୁନ୍, ପୁରୁଣା ସିନେମା ହଲ୍ ଏରିଆ କେନ୍ତା ପାଏନ୍ ଜମା ହେଇଛେ, ରୋଡ ଉପରେ ଆଁଠୁଏ ପାଏନ୍ ଜମା ହେଇଛେ। କାଁ ଯେ ମ୍ୟୁନିସିପାଲିଟି ପୁରା ଫେଲ୍ ମାରିଛେ ଦର୍ଶକ ବନ୍ଧୁ, ଜିଲ୍ଲା ପ୍ରଶାସନ ପୁରା ଫେଲ୍ ମାରିଛେ। ମାନେ ବର୍ଷା ପୂର୍ବନୁ ରେଡି ହେବାର କଥା, ଏନ୍ତା ସମସ୍ୟା ସୃଷ୍ଟି ନି ହେବାର୍ କହିକିରି। ଆପଣ ଜିଲ୍ଲା ସଦର ମହକୁମା ହସ୍ପିଟାଲ ଯାଇକିରି ଦେଖୁନ୍, କେନ୍ତା ପାଏନ୍ ଜମା ହଉଛେ। ମୁଇଁ ବାରମ୍ବାର ମୋର୍ ଭିଡିଓ ଗୁରାଥି ବରଷ ସାରା କହୁଛେଁ ଯେ ଆଗାମୀ ବର୍ଷା ଋତୁରେ ଫେର୍ ହେବା। ଆଉ ଇଟା କାଲ୍ ହେଇକି ଗଲା, ଯେତେବେଲେ ବର୍ଷା ହେଲା, ପାଏନ୍ ଜମା ହେଇଗଲା ଦର୍ଶକ ବନ୍ଧୁ, ହସ୍ପିଟାଲରେ ସବୁଆଡ଼େ ପାଏନ୍ ଢୁକୁଛେ ଦର୍ଶକ ବନ୍ଧୁ। ଦାୟୀ କିଏ? ଦାୟୀ ଆପଣ ବି ଆନ୍, ଯିଏ କି ପଇସା ନେଇକିରି ଭୋଟ ଦଉଛନ୍। ଦାୟୀ ସିଏ ବି ଆନ୍, ଯେନ୍ ମାନେ କି ଚେୟାରମ୍ୟାନ୍ ହେଇଯାଉଛନ୍, କିନ୍ତୁ କାମ୍ କିଛି ନି କରବାର୍। ଯାଇକିରି ଯେନେ ବର୍ଷା ପାଏନ୍ ଢୁକୁଛେ, କେନେ ରାସ୍ତା ନିନ, ଯାଇକିରି ଫଟୋ ଉଠେଇକିରି ଆପଣଙ୍କର ସୋସିଆଲ ମିଡିଆରେ ସେୟାର କରୁଛନ୍, କାମ୍ କରୁଛୁଁ କହିକିରି, ଯେ ଆମେ ତାଙ୍କର ଦୁଃଖ ଦରଦ ବୁଝୁଛୁଁ କହିକିରି। କିନ୍ତୁ ଏନ୍ତା ଲୋକଙ୍କର ଘରେ ପାଏନ୍ କାଁଜେ ଢୁକୁଛେ? ନାଲି ବନାବାର ଦାୟିତ୍ୱ କାହାର ଏ? ସଫା ସୁତରା ରଖବାର ଦାୟିତ୍ୱ କାହାର ଏ? ପୌରପାଳିକାର ଏ। କିନ୍ତୁ ପୌରପାଳିକା ସେ ସବୁ କାମ୍ ଛାଡ଼ିକିରି, ଆଲୋକ ବ୍ୟବସ୍ଥା ଛାଡ଼ିକିରି, ନାଲି ନର୍ଦ୍ଦମା ସଫା କରବାର ଛାଡ଼ିକିରି ବାକି ସବୁ ବ୍ୟବସ୍ଥା କରୁଛନ୍। ବାଇ ଯାଇକିରି ବିଭିନ୍ନ ଜାଗାରେ ଫିତା କଟା ଯାଉଛେ, ବିଭିନ୍ନ ଜାଗାରେ ପ୍ରଦର୍ଶନୀ ପଡ଼ିଆ ବୁଲା ଯାଉଛେ, କିନ୍ତୁ ପୌରପାଳିକା ତାର୍ ଯେନ୍ କାମ୍ କରବାର କଥା ସେଥିରେ ବିଫଳ ହେଇଯାଇଛେ। ଦର୍ଶକ ବନ୍ଧୁ, 24 ବର୍ଷର ସରକାର ଗଲା, ବିଜେଡି ସରକାର ନିଶ୍ଚିତ ଭାବରେ, କିନ୍ତୁ ଡବଲ ଇଞ୍ଜିନର ବିଜେପି ସରକାର ଆସଲା, ତାର୍ ସାଙ୍ଗେ ସାଙ୍ଗେ ଆମର ପୌରପାଳିକାର ବି ଅଧ୍ୟକ୍ଷା ଅଛନ୍ ବିଜେପିର, କିନ୍ତୁ ଫାଇଦା ଆପଣକେ ହେଲା କାଏଁ ବର୍ଷେ ଥି? ହେଇ ତ ପାଏନ୍ ଢୁକୁଛେ ଆପଣଙ୍କର ଘରେ। ଦର୍ଶକ ବନ୍ଧୁ, ମୁଇଁ ଯେତେ କହେଲେ ବି, ମୁଇଁ ଜାନିଛେଁ ଆଗାମୀ ଇଲେକ୍ସନ୍ ଫେର୍ ଆପଣ ପଇସା ନେଇକିରି ଭୋଟ ଦେଇଦେବେ ଯାହାକେ ପାରବେ ତାହାକେ, ପୁଞ୍ଜିପତିର ରିଲେସନ୍ ମାନକେ ଭୋଟ ଦେଇଦେବେ, ଯେନ୍ କାମ୍ ନି କରବେ ସେ ଏମଏଲଏ ମାନକେ ଭୋଟ ଦେଇଦେବେ। ଆଉ ଆପଣ ଭୁଲି ଯିବେ, ବର୍ଷା ମାସ ସରିଗଲେ, ବର୍ଷା ଯଦି କମିଗଲା, କାଲିନୁ ଖରା ହେଇଗଲା, ଆପଣ ଭୁଲି ଯିବେ ଯେ ଇ ସବୁ ସମସ୍ୟା ହଉଛେ କହିକି। କିନ୍ତୁ ମୋର୍ ତ କାମ୍ ହଉଛେ ଆପଣକେ ଖବର ଦେବାର୍ ଦର୍ଶକ ବନ୍ଧୁ, ଯେ ବିଭିନ୍ନ ଏରିଆ ଥି କେନ୍ତା ପାଏନ୍ ଢୁକୁଛେ, ଆଉ ବିଭିନ୍ନ ଦୋଷୀ ଯେନ୍ ଅଛନ୍, ଯେନ୍ତା ସୁନ୍ଦରଗଡ଼ ପୌରପାଳିକାର ଚେୟାରମ୍ୟାନ୍, ସୁନ୍ଦରଗଡ଼ ପୌରପାଳିକାର ଇଓ, ଯେନ୍ତା ଆମର ଜିଲ୍ଲାପାଳ ମହୋଦୟ, ସବ୍ କଲେକ୍ଟର ମହୋଦୟ, ଯେତ୍କି ବି ସରକାରୀ ଅଧିକାରୀ ଅଛନ୍ ଆମର ଇନର୍ ପୌରପାଳିକା ଅଞ୍ଚଳ ଥି, ଆମର ସଦର ମହକୁମା ଏରିଆ ଥି, ସେମାନେ ପୁରାପୁରି ଦାୟୀ। ଯେନ୍ ମାନେ ଜିଲ୍ଲାପାଳ ଯଦି ଜିଲ୍ଲା ସଦର ମହକୁମାକେ ପ୍ଲାନିଂ ସିଟି କରି ନି ପାରବାର୍ ବେଲେ ଜିଲ୍ଲା ସାରା କାଣା ସମ୍ଭାବେ? ଭାବୁନ୍, ଯେନ୍ ଚେୟାରମ୍ୟାନ୍ ଯଦି 19ଟା ୱାର୍ଡକେ ସଫା ସୁତରା ରଖି ନି ପାରବାର୍, ୱାଟର ମ୍ୟାନେଜମେଣ୍ଟ, ମାନେ ରେନ୍ ୱାଟର ମ୍ୟାନେଜମେଣ୍ଟ କରି ନି ପାରବାର୍, ନିଶ୍ଚିତ ଭାବରେ ସେ ଚେୟାରମ୍ୟାନ୍କେ ବି ଇସ୍ତଫା ଦେଇଦେବାର କଥା, ନିଶ୍ଚିତ ଭାବରେ ଜିଲ୍ଲାପାଳ ମହୋଦୟ ବି ଇନୁ ଟ୍ରାନ୍ସଫର ନେଇଯିବାର କଥା। ଆଉ ଇଓ ମହୋଦୟ ତ ରିଜାଇନ୍ କରିଦେବାର କଥା ଦର୍ଶକ ବନ୍ଧୁ, କାଏଁ କି ସେ କୌଣସି କାମ କରି ନି ପାରବାର୍। ଆଉ ଯିଏ ଯଦି କାମ କରି ନି ପାରବାର୍, ଇନେ ପୌରପାଳିକାର ଇଓ ହେଇକରି ରହବାର୍ କିଛି ତାଙ୍କର ନୈତିକ ଅଧିକାର ନିନ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ନିଶ୍ଚିତ ଭାବରେ ଇ ଭିଡିଓକେ ସେୟାର କରୁନ୍। ଆପଣ ଯଦି ଚାହୁଁଛନ୍ ଆପଣଙ୍କର ଏରିଆ ଥି ବନ୍ୟା ଜଳ ଯେନ୍ ଢୁକୁଛେ ତାର୍ ସମାଧାନ ହଉ, ହେଲେ ନିଶ୍ଚିତ ଭାବରେ ତାକେ ବହୁତ ନୁ ବହୁତ ସେୟାର କରୁନ୍, ଯେ ଭିଡିଓ ଦେଖିକରି କର୍ତ୍ତୃପକ୍ଷ ମାନକେ ଲାଜ ଲାଗୁ, ଆପଣଙ୍କର ସମସ୍ୟାର ସମାଧାନ କରି କାଜେ ସେମାନେ ବର୍ଷା ଥି ଏସି ରୁମ୍ ଥି ଲୁକିକରି ନି ରହୁନ୍, ଘରୁ ବାହାରୁନ୍ ଆର୍ ନିଜକେ ଦାୟୀ କରୁନ୍। ଆପଣଙ୍କର ସମସ୍ୟା ଯେନ୍ ହଉଛେ ସେଥିର୍ ଲାଗି ଦାୟୀ କରୁନ୍, ଆର୍ ତାର୍ ସମାଧାନ ଡବଲ ଇଞ୍ଜିନ୍ ସରକାର କରବା କହିକରି ଆଗାମୀ 1 ବରଷ ଭିତରେ, ଯେନ୍ତା ଇ ଭିଡିଓ, ପରବର୍ତ୍ତୀ ଭିଡିଓ ଆର ବରଷ ମତେ ବନେଇ ନି ପଡୁ, ସେଥିର୍ ଲାଗି ସେମାନେ ବି ପ୍ରମିସ୍ କରୁନ୍ ଆପଣକେ, ଆପଣକେ କଥା ଦଉନ୍ ଯେ ଆର ବରଷ ଏନ୍ତା ନି ହୁଅନ୍, କରିପାରବେ କାଏଁ? ଏଇଟା ପ୍ରଶ୍ନ ରହେଲା ଦର୍ଶକ ବନ୍ଧୁ, ସେ କର୍ତ୍ତୃପକ୍ଷ ମାନଙ୍କର ଉପରେ। ବାକି ଆପଣ ଯାହା ଚାହିଁବେ ଦର୍ଶକ ବନ୍ଧୁ, ଯଦି ଭିଡିଓ ଭଲ୍ ଲାଗୁଛେ ଟିକେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ମତେ ସପୋର୍ଟ କରୁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ଆହୁରି ଯଦି ଚାହୁଁଛନ୍ ଭିଡିଓର ପ୍ରଚାର ପ୍ରସାର ହଉ, ସରକାରର କର୍ଣ୍ଣପାତ ହଉ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।